ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଭିଡିଓ ସ୍ୱାଗତ କରୁଛୁଁ। ତ ଯେନ୍ତା କି ଆପଣମାନେ ଭିଡିଓ ଥମ୍ବନେଲ୍ ଦେଖିକିନା ଜାନି ସାରିଥିବେ କି ଭିଡିଓର ଟପିକଟା କାଣା ଏ। ତ ଆପଣମାନେ ବି ଇନଷ୍ଟାଗ୍ରାମ ଚଲଉଛନ୍ ଆଉ ସେଥିରେ ଯେନ୍ ରିଲ୍ସ ଭିଡିଓ ମାନେ ଦେଖୁଛନ୍, ଫଟୋ ମାନେ ଦେଖୁଛନ୍, ସେଟା କେନ୍ତା କରି ଆପଣମାନେ ନିଜର ମୋବାଇଲରେ ଡାଉନଲୋଡ୍ କରିପାରବେ, ଆମେ ସେ ବାବଦକେ ନେଇକିନା ଏ ଭିଡିଓରେ ଆପଣଙ୍କୁ ପୁରା ପ୍ରୋସେସ୍ କହେବାକେ ଯାଉଛୁଁ। ତ ସେଥିଲାଗି ଭିଡିଓକେ ସ୍କିପ୍ ନାଇଁ କରିକିନା ଭିଡିଓକେ ପୁରା ଲାଷ୍ଟ ତକ୍ ଦେଖିବେ, ଆଉ ଭିଡିଓ ଭଲ୍ ଲାଗଲେ ଭିଡିଓ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ। ତ ଇନଷ୍ଟାଗ୍ରାମ ରିଲ୍ସ ଭିଡିଓଟା ଡାଉନଲୋଡ୍ କରବାର୍ ଲାଗି କାଣା କରବେ? ପହଲା ନିଜର ଇନଷ୍ଟାଗ୍ରାମ ଆଇଡିଟା ଓପନ୍ କରିନେବେ। ଓପନ୍ କଲା ପରେ ଦେଖିପାରୁଥିବେ, ଏନ୍ତା ଭିଡିଓ ମାନେ ତ ଗୁଟେ ଗୁଟେ କରି ଆସିତେ ଯିବା। ତ ଆପଣମାନେ ଯେନ୍ ଭିଡିଓଟା ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍, କାଣା କରବେ? ଇନେ ଯେନ୍ ଆପଣମାନେ ସେୟାର ଅପସନ୍ ଦେଖବାକେ ପାଉଛନ୍, ଇଟାର ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଆପଣମାନଙ୍କର ଯେତେ ଫଲୋଅର୍ସ ଅଛନ୍ କି ଆପଣମାନେ ଯେତେ ଲୋକେ ଫଲୋ କରିଛନ୍, ସେମାନଙ୍କର ନାଁଟା ଇନେ ଆସିଯିବା। ତ ଆପଣମାନେ ଇ ଭିଡିଓଟାକେ ସେୟାର କରବାର୍ ଲାଗି ବି ଚାହୁଁଛନ୍ ବେଲେ ଇମାନଙ୍କୁ ଟିକ୍ କରିକିନା ସେୟାର କରିପାରବେ। ତ ଯେହେତୁ ଆମକୁ ରିଲ୍ସ ଭିଡିଓଟା ଡାଉନଲୋଡ୍ କରବାର ଅଛେ, ତ ସେଥିଲାଗି ଆମେ କାଣା କରମା? ଇ ଜାଗାରେ ଇ ଯେନ୍ ତଲେ ଦେଖିପାରୁଛନ୍, କପି ଲିଙ୍କ୍ ବୋଲି ଆପଣମାନଙ୍କୁ ଅପସନ୍ଟେ ଦେଖବାକେ ମିଲି ଯାଉଛେ। ତ ଇଟାର ଉପରେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଲିଙ୍କଟା କପି ହେଇଗଲାନ। ତ ଇନୁ ଆପଣମାନେ କାଣା କରବେ? ଇ ଆପ୍ଲିକେସନରୁ ବ୍ୟାକ୍ ପଲେଇ ଆସବେ। ବ୍ୟାକ୍ ଆସଲା ପରେ କାଣା କରବେ? ନିଜର ମୋବାଇଲରୁ ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିନେବେ। କାଏଁଥିଲାଗି ବେଲେ ଆପଣମାନେ ସେନେ ସେ ଲିଙ୍କଟାକେ ପେଷ୍ଟ କରିକିନା ଇନଷ୍ଟାଗ୍ରାମର ରିଲ୍ସ ଭିଡିଓଟାକେ ଡାଉନଲୋଡ୍ କରିପାରବେ। ତ ସେଥିଲାଗି ନିଜର ମୋବାଇଲରୁ ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିନେବେ। ଓପନ୍ କଲା ପରେ କାଣା କରବେ? ସର୍ଚ୍ଚ ବାର୍ରେ ଇନଷ୍ଟାଗ୍ରାମ ଭିଡିଓ ଡାଉନଲୋଡ୍ ଲେଖିକିନା ସର୍ଚ୍ଚ କରିନେବେ। ଯେନ୍ତା ସର୍ଚ୍ଚ କରବେ, ଇନେ ଦେଖିପାରୁଥିବେ, ଆପଣଙ୍କ ସାମନେ ବହୁତଟେ ଅପସନ୍ ମାନେ ଏନ୍ତା ଖୁଲିକିନା ଆସିଯିବା। ତ ଇନେ ଆପଣମାନେ ଦେଖିପାରୁଥିବେ, ସବକର ଉପରେ ଆପଣଙ୍କୁ ମିଲି ଯାଉଥିବା ଇନଷ୍ଟାଗ୍ରାମ ରିଲ୍ସ ଡାଉନଲୋଡର ଅନଲାଇନ୍ ବୋଲି ଯେନ୍ ଅପସନ୍ଟେ ଅଛେ, ଇଟାର ଉପରେ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଆଉ ଗୁଟେ ନୂଆ ପେଜ୍ଟେ ଖୁଲିକିନା ଆସିଯିବା। ତ ଇନେ କାଣା କରବେ? ଇନଷ୍ଟାଗ୍ରାମ ଆଇଡିରୁ ଯେନ୍ ଆପଣମାନେ ଭିଡିଓ ରିଲ୍ସର ଲିଙ୍କଟା କପି କରିଛନ୍, ସେ ଲିଙ୍କଟାକେ ଇନେ ପେଷ୍ଟ କରିଦେବେ। ପେଷ୍ଟ କଲା ପରେ ଦେଖିପାରୁଥିବେ, ଟିକେ ଲୋଡ୍ ନେବା। ଲୋଡ୍ ନେଲା ପରେ ଦେଖିପାରୁଥିବେ, ଇନେ ଆପଣମାନେ ଯେନ୍ ଇନଷ୍ଟାଗ୍ରାମ ଆଇଡିରୁ ରିଲ୍ସ ଭିଡିଓର ଲିଙ୍କଟା କପି କରିଥିବେ, ସେ ଭିଡିଓ ରିଲ୍ସଟା ଇନେ ଏନ୍ତା ଓପନ୍ ହେଇକିନା ଆସିଯିବା। ତ ଇଟାକେ ଡାଉନଲୋଡ୍ କରବାର୍ ଲାଗି କାଣା କରବେ? ଇ ଯେନ୍ ଦେଖିପାରୁଛନ୍, ତଲେ ଡାଉନଲୋଡ୍ ବୋଲି ଅପସନ୍ଟେ ଅଛେ, ଇଟାର ଉପରେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ସକ୍ସେସଫୁଲି ଆପଣମାନଙ୍କର ମୋବାଇଲରେ ରିଲ୍ସ ଭିଡିଓଟା ଡାଉନଲୋଡ୍ ହେବା ଷ୍ଟାର୍ଟ ହେଇଯିବା। ତ ଇନେ ଯେନ୍ତା କି ଦେଖିପାରୁଥିବେ, ରିଲ୍ସଟା ସକ୍ସେସଫୁଲି ଇନେ ଡାଉନଲୋଡ୍ ହେଇ ସାରଲାନ। ତ ଓପନ୍ ଉପରେ କ୍ଲିକ୍ କରବେ ଆଉ ଇନେ ସେ ରିଲ୍ସଟାକେ ଏନ୍ତା ଦେଖିପାରବେ। ତ ଆଶା କରୁଛୁଁ ଇ ଭିଡିଓଟା ଆପଣମାନଙ୍କର ଲାଗି ୟୁଜଫୁଲ୍ ହେଇଥିବା ଆଉ ଆପଣମାନେ ଇ ଭିଡିଓଟା ଦେଖଲା ପରେ ଜାନି ପାରଥିବେ କି ଆପଣମାନେ କେନ୍ତା କରି ଇନଷ୍ଟାଗ୍ରାମ ରିଲ୍ସ ଭିଡିଓକେ ଡାଉନଲୋଡ୍ କରିପାରବେ ନିଜର ମୋବାଇଲରେ। ତ ଇ ପ୍ରୋସେସ୍କେ ନେଇକିନା ଆପଣମାନେ ନିଜର ମୋବାଇଲରେ ଇନଷ୍ଟାଗ୍ରାମ ରିଲ୍ସ ଭିଡିଓଟା ଡାଉନଲୋଡ୍ କରିପାରବେ। ଆଶା କରୁଛୁଁ ଇ ଭିଡିଓଟା ଆପଣଙ୍କର ଲାଗି ୟୁଜଫୁଲ୍ ହେଇଥିବା। ଆଉ ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ କି ଯଦି ବି ଆପଣମାନେ ଇ ଭିଡିଓଟା ଦେଖଲା ପରେ ବି ଆମର ଇ ଭିଡିଓଟାକେ ଲାଇକ୍ ନାଇଁ କରବାର ବେଲେ ଭିଡିଓକେ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଯଦି ବି ଆପଣମାନେ ଆମ ଚ୍ୟାନେଲରେ ନୂଆ ହେଇକିନା ଆସିଛନ୍ କି ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଅଲ୍ରେ ପ୍ରେସ୍ କରିଦେବେ, ଯେନ୍ଥିଲାଗି କି ଆମେ ଆମ ଚ୍ୟାନେଲ୍ ଯେତେବେଲେ ବି ନୂଆ ନୂଆ ଭିଡିଓ ମାନେ ଅପଲୋଡ୍ କରମୁ, ସେ ଭିଡିଓର ନୋଟିଫିକେସନ୍ ମାନେ ଆପଣମାନଙ୍କୁ ସବକରୁ ଆଘ ମିଲବା।